ଜୁହାର ମୋର ଦର୍ଶକ ବନ୍ଧୁ, ସୂର୍ଯ୍ୟ ଅଫିସିଆଲ ବ୍ଲଗ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ବହୁତ ଦିନ ପରେ କମ୍ ବ୍ୟାକ୍ କଲି ଆଜି ମୋର ଡ୍ୟୁଟିରେ। ଆଉ ଇଟା ସେ ଘରେ ଯେନ ଆମର କାମ ଚାଲିଛେ, ଆଉ ଆମକେ ଇନର ଉପର ଷ୍ଟେୟାରକେ ପ୍ଲାଷ୍ଟର କରବାର ଥିସି। ତାରପରେ ଫଟାଫଟ ଗୁଟେ ପକେଟ ସିମେଣ୍ଟ ଲାଗି ବେଲ ନାପି କରି ମସଲା ବି ରେଡି କରିଦେସୁଁ। ଆଜି ବହୁତ ଦିନ ପରେ କାମ ଆସିଥିସି ବେଲେ ପୁରା ଥକା ଲାଗି ଯାଉଥିସି। ପାଣି ଟିକେ ତାପରେ ପିଇ ପକାସି। ଆଉ ଆମର ମଚାନ ବି ଇଆଡ଼େ ପୁରା ରେଡି କରା ହେଇଥିସି ନ। ଡବଲ ଷ୍ଟେୟାରରେ କାମ ଚାଲିଥିସି ବେଲେ ମଚାନ ଉପରେ ଟିକେ ଡର ଡର ବି ଲାଗୁଥିସି। ଆଉ ଇଆଡ଼େ ଯେ ଆମର ମିସ୍ତ୍ରୀ ଫଟାଫଟ କାନ୍ଥି ମାନକେ ପାଣି ଦେଇକରି ଭିଜେଇ ଦେଉଥିସି। କାନ୍ଥିକେ ପାଣି ଦେଇକରି ପ୍ଲାଷ୍ଟର କାମ ସାରି କରି ଇନ ଯାହା ଥିଲା ସବୁ ମଚାନି ଖୁଲି ଖୁଲା କରି ଗଦେଇ ଦେସୁ। ତାପରେ କାମ କରୁ କରୁ ଟାଇମ୍ ବି ହେଇଯାଇଥିସି ନ 12 ବେଲେ, ଘରକେ ଖାନା ଖାଇବାର ଲାଗି ଯା। ଘରୁ ଖାନା ଖୁନି ଖେଇ ଖୁଆ କରି ଫିର୍ ସେ ବାହାରି ଯାସୁ କାମ। ଟିକେ ବେଲ କାମ କରସୁ କି ନି କରସୁ, ବାଦଲ ତ ପୁରା ଘେରି ଯାଇଥିସି ନ ସବୁ। ତାରପରେ ଯେନ୍ ପ୍ରକାର ବର୍ଷା ହେସି ତ ଆମର କାମକେ ଟିକେ ବେଲ ଅଟକାବାର କେ ପଡ଼ସି। ଘଣ୍ଟେ ଅଧା ଘଣ୍ଟା ବର୍ଷା ପରେ ଫିର୍ ସେ ପାଏନ୍ ଛାଡ଼ି ଯାସି ବେଲେ ଫିର୍ ସେ ଆମର କାମରେ ଲାଗି ଯାଏସୁଁ। କାମ କରୁ କରୁ ଟାଇମ୍ ବି ହେଇଯାଇଥିସି 4 ବେଲେ, ଗୋଡ଼ ହାତ ଧୁଧା କରି ଫିର୍ ସେ ବାହାରି ଯାଏସୁଁ ଆମର ଘରକେ ରିଟର୍ନ କରବାର ଲାଗି। ତ ଏନ୍ତା ଥିଲା ଆଜିର ଭିଡ଼ିଓ ଥି। ଭିଡ଼ିଓ ଯଦି ଭଲ୍ ଲାଗେ ଭିଡ଼ିଓକେ ଲାଇକ୍ ଆଉ ସେୟାର ଟିକେ କରିଦେବ।